କି ଏନ୍ତା କର୍ମୁ କି ଏନ୍ତା। ଭଲ ମିଶଲେ। ଭଲ ମିଶଲେ। ପଇସା ନାହିଁ ଦୋଷ। ଆମେ ଭାଇ ଦୁଇ ପଇସା ନି କମାଲେ ଚଲମୁ କେନ୍ତା ହେଲେ? ତୁମର ହେଲେ ଦେଖିବାଟା ଦିଅ ଯେ ଆମେ ହେଲେ ନେଇକରି ଏନ୍ତା ଦୁଇ ପଇସା କମେଇକରି ଚଲମୁ ଆଉ। ପରିବାର ପୋଷି ହେବା। ହଇ, ପରିବାରକେ ଆମେ ପୋଷମୁ କେନ୍ତା ଭାଇ, ଛୁଆ କୁଟୁମ୍ ତ ଅଛନ୍। ହଏ ନା, ଏଟା ଯେନ୍ କରଲ ନି କେଁ, ଏଟା ଟିକେ ବଢ଼ିଆ କାମ କଲି ବୋଲି ଭାବୁଛ କି କେନ୍ତା? ଖରାପ ନୁହେଁ ଭାଇ। ହଁ। ତୁମକେ ମୁଇଁ ପରେ 100 ଥର ବୁଝେଇକରି କହେଲି ଭାଇ। ଶୁନ, ତୁମର ପଞ୍ଚାୟତ ସାରାଟା କେହି ନି ଲୋକ୍ ନି ଜାନିଥିବେ। ଜାନଲ? ଆମକେ ବାଟେ ଯାଉଛୁଁ, ତୁମର ଗାଁ ନେ ଖାଲି ମନା କରିଥିଲେ ମୁଇଁ ଇ ବାଟେ ନି ଜାନିଥି, ଜାନଲ? ହେଲେ ଆମକେ ଇନେ ମନା କରିଦେବାର କଥା ଯେ ଭାଇ କି ତୁମର ବପା କେ ପଚରାନ ଗାଧେଇ ଯାଉଛନ୍। ଇ କାମ ନି କର କି ବାଟେ ନି ଯାଅ ବୋଲିକି ମନା କରିଦେତ ହେଲେ ଆମେ ତୁମକେ କିଛି ନି କହି। ସୋଚ ବିଲକୁଲ ନାଇଁ ଦେଖ। ଥରେ କହିଦେଲେ ସେ ଗୋରୁ, ଆମେ ଭୁକେ ତ ସେ 2 ଦିନ ଯାକେ ଭାତ ନି ଖାଇ, ବିଶ୍ୱାସ କର। ମୋର ଆତ୍ମା କେତେ କାନ୍ଦୁଛେ ଏଖେନ୍ ଯାକର ମତେ ଜଣା। ହେଲେ ଆମକେ ଯେନ୍ ଏଇ ଗୁଲଗୁଲା କରଲ, ହେଟା ଭଲ୍ ନାଇଁ। ତୁମର ଦେଖିବାଟା ହେଲେ ଆମକେ ଦିଅ ଯେ ଆମେ ବି ସେ ସେବା କରିକିରି ଆମେ ହେଲେ ଛୁଆ କୁଟୁମ୍ ପୋଷମୁ ଭାଇ, ଆଉ ହଇରାଣ କାହିଁ କରଲ? ହଁ, ଭଲ୍ ସଂଗଠନ ଦେବୀର କହୁଛେଁ। ହେଲେ ଛୁଆ କୁଟୁମ୍ ପୋଷେଇବା ତ ହେତି। ବେପାର ତ ସଭେ କରୁଛେ। ଏଇଟା ସେବା ହେ। ବେପାର ବୋଲେ ହିନ୍ଦୁ, ଇଦେ ଶୁନ, ଆମର୍ ଗୋରୁମାନେ ହଉଛନ୍ ଆମର୍ ହିନ୍ଦୁ ଧର୍ମର ଇଷ୍ଟ। ଆଚ୍ଛା, ହେଲା। ତୁମର ତ ବୁଢ଼ା ବୁଢ଼ୀ ହେଇଗଲା, ବିକି ଦଉଛ। ତୁମେ ବିକୁଛ କି ନି ବିକବା? ତାରପରେ ଫେର୍ ନୂଆ ହଲ୍ଟା ଆଣିଛ। ସେମାନେ ବିକଲେ, ତୁମର ଗାଁଟା ବିକୁଛନ୍, ବିକୁଛନ୍। ତୁମର ଗାଁ ଲୋକ ବିକୁଛନ୍। ତୁମର ଗାଁ ଲୋକ ତ ଅଲଗା ଲୋକ ବିକୁଛନ୍। ମୁଇଁ ନି ଜାନେ। ନି ଜାନୁଛେ, କାଁ ଜାନୁଛେ? ହେଲେ ଆମେ ଖାଲି ନଉଛୁ କି କାଣା? ଚଲ, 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 ହେତ୍କି ନ। ଆମେ ହେତ୍କି ନ। ଠିକ୍ ହେ, ତୁମର କାର ନି କରବା। ଯେବେ ଭେଟ, ଲେକିନ୍ ପହଲେ ଭଲ୍ ହେତ୍ନେ ଭେଟ ପଡ଼ମା। ନାଇଁ, ହେଟା ନାଇଁ। ତ ଏଟା। ଏ କାହାକେ ଧମକ ଦଉଛ? କାହାକେ ଧମକ? ହେଟା ଧମକ ନାଇଁ, ତୁମେ ସେ ଠାନେ ତୁମର ସେ ବାଲାକେ ଡାକିଦେଲେ ଭଲ ହେଇଥାନ୍ତା। ମୁଇଁ ତୁମକେ ଖରାପ ନାଇଁ କହେବାର୍। ଆମର ହାତର ଥିଲା ପୁଲିସ। କିଛି ଇନେ ମନା କରିତ ଏ। ତ ତୁମର ହାତର କାଁ ମୋବାଇଲ ଲାଗେ ପୁଲିସ? ହେଁ? ଏ ପୁଲିସ କାଣା କହିତା? କାଇଁ ବିକି ନଉଥିଲୁ? ତୁମେ ଶୁନ, ହେ କଥା ମୁଇଁ ନି କହେବାର୍। ପଇସା ହକ୍। ତୁମେ ତ ମନା କରିତ। ତୁମେ ନେଇକରି ପଠାନ ମାନକେ ହେନା କଟାବାର୍ ଲାଗି ଦେବ ନି? ଆମେ ପଠାନ ଯେ, ଆମେ ପଠାନ, ସେ ଚାଷୀ ଲୋକେ ଦଉ ବାଟେ ପଠାନ ଆମେ ଚିହ୍ନିବୁ। ଆର୍ ଲେଖା ପଢ଼ା ତ ନି ଥାଇ ମାନେ କାଣା ଅଛି? ନି ଲେଖା ପଢ଼ା ଥିଲା କେଁ? ତୁମର ବାକି ତୁମର ଲେଖା ପଢ଼ା କାଣା ପ୍ରମାଣ ଥିଲା କେଁ? ଯେ ବିକିଛେ ତାର ପ୍ରମାଣ ଆନ, ସେ ଲୋକ ଡାକି ଆନ। ଯେ ବିକିଛେ ତାର ପ୍ରମାଣ ଆନ। କଟୁ ବୋଲେ ତୁମେ କେତେ ବିକ୍ରି ହେଲେ, କେତେ ତୁମର ସରପଞ୍ଚ ଲେଖି ଦଉଛେ, ସେ ଦଉଛେ ଗୋରୁକେ? ହଁ, ଆମର ଲେଖା ହଉଛେ, ପଚରାବ। କେତେଟା ତୁମର ଗୋରୁ ଲେଖି? ପଚରାବ ସରପଞ୍ଚ କେ। କେ ସରପଞ୍ଚ ତୁମେ ପଚରାବ? ଆରେ ସରପଞ୍ଚର କାମ। କଟୁ ବୋଲେ କେତେଟା ମୁଇଁ ଗୋରୁ ନେଇକିରି ବିକିଛେ? ଏନେ ବଡ଼ ବଡ଼ ଭାଷଣ ନାଇଁ ମାର, ବୁଝିଲ? ହଁ। ତୁମେ ଭୁଲ, ତୁମେ ଖରାପ କାମ କରିଥିଲ, ତୁମେ ତୁମର ହାତେ କିଛି ପ୍ରମାଣ ନାଇଁ ଥି, ମୁଇଁ ଧରିଥିଲି, ବେଶ ସରଲା। ଏନେ ତ କିଛି କରି ନାଇଁ ପାରଲ। ମାଂସ ବିକୁଥିଲି। ହଁ। ଏ ସିଷ୍ଟମ ହେଇ ନି ପାରେ। ହେ ସିଷ୍ଟମ ହେଇ ନି ପାରେ। କିଛି କାଁ ପ୍ରମାଣ ଅଛି? ପୁରା, ପୁରା। ତୁମେ ତ ଆନି ଦେଖ। ନେବି, କାଲି ମୁଇଁ ନେବି। ହଁ, ହଁ, ଆନ। ତୋର ଗାଡ଼ି ଦମ ଥିବା, ଆନ, ଆନ। କେତେ ଉପୁଲୁଥିବା ତୋର ଗାଡ଼ି ଦମ। ଆନ, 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 ଆନ। କିଛି କଥା ନି। ତୁମେ ଯେନ୍ ନିଜର ନିଜର ଲୋକରା ଆମର, ମୁଇଁ ତୁମକେ କେତେ ଆଉ ତ ଶହ ଶହ ଲୋକ ନଉଛନ୍, ତୁମର ଗାଁରେ ବିକୁଛନ୍। ହେଁ? କି ନାଇଁ ନେବାର୍ କି ଆମେ ଖାଲି ଏକଲା ନଉଛୁଁ ହେଲେ କହ। ନାଇଁ ବାବୁ ଶୁନ, ଆମେ ଖାଲି ଏକଲା ନଉଛୁଁ କି ଆଉ ଶହ ଶହ ଲୋକ ପଠାନ ମାନେ ଆସିକି ନଉଛନ୍, ସେ କେନ୍ଦୁଝର ମାନେ ଆସିକି ନଉଛନ୍ ଆମର ଏରିଆନୁ। ତୁମର ଧନ୍ଦା ପଟା ସବୁ ବନ୍ଦ କର, ଚାଷ ବାସ କର, ଆରାମ ସେ କୁଟରେ ଘରେ ଖାଇବ, ପଠାନ କେ ବିକା ଭଞ୍ଜା ବନ୍ଦ କର। ଚାଷୀ ନୁ ଚାଷୀ ଏନେ କରବ। ନାଇଁ, ତୁମକେ ଭେଟଲି ମୁଇଁ ତୁମକେ କହିଲି, ଯାହାକେ ଭେଟଲି ମୁଇଁ ତାହାକେ କହିବି, ହେଲା। ଏତ୍କି ହଇରାଣ ନି କରବାର କଥା ହୋ, ତୁମେ ଦେଖ। ଚଲା, ହଁ, କେନେ ଦଉଛ ଖବର ଦିଅ ମତେ, ମୁଇଁ ଯିବି। କେତନି କେତେ ହଇରାଣ? ଯୁଗ ଛକେ ଛ। ହଁ, ଠିକ୍ ଅଛେ, ଖବର ଦିଅ। ଖବର ଦିଅ। କେତନି ଇ ଚଲ, ଚଲ, କିଛି ତ ଲେଖା ପଢ଼ା କରି ଜାଣିନି, ସୋଚ ବେକାର। ନିକ୍ତିମାଲ ଛକେ ଛେକ। ହଁ? ଇଏ ନାଇଁ, ଜାମଡିପା ଆଗେ ଛେକ। ହଁ, ହଁ, ଖବର ଦିଅ, ମୁଇଁ ଯିବି ବୋଇଲି ପରେ। ଆଉ କେନ୍ତା ଏତ୍କି ହଇରାଣ ଆସନେ ନି କର। ନାଇଁ, ନାଇଁ, ବିଲକୁଲ କରମୁ, ତୁମେ ଲେଖା ପଢ଼ା କରିକିରି ଆନବ, ନେବ, ନାଇଲେ ନି। ପଲା, ପଲା, ଏଦି ଯା। ଯା, ଭାତ ଭୁତି ଯୋଡ଼େ ଖାଇକି ଭଲ୍ ଲାଗ୍ବା। କାଁ କରବୁ ଗଲେ?